ଜୁହାର, ଜୟ ମା ସମଲେଇ। ଆଶା କରୁଛେଁ ସମସ୍ତେ ବହୁତ ଭଲରେ ଥିବେ। ତ ଏଇଟା ସକାଲ ଟାଇମ୍ ଥିଲା, 8, ହେନ୍ତା 8 ଆଡ଼କେ ହେଇଥିବା। କ୍ରିଷ୍ଣାର ସ୍କୁଲ ଗାଡ଼ି ଆଏସି 8, 8:30 ଭିତରେ। ତ ମୁଇଁ ତାହାକେ ରେଡ଼ି କରିକିରି ଇଟା ଆନିକିରି ଇନ ନାନୀ ଘରର୍ ବାଟେ ଯେନ୍ ଖୁଲି ଆଡ଼ର୍ ସେନ ବସିଛୁଁ। ଗାଡ଼ି ଆସ୍ଲେ ତାହାକେ ବସେଇଦେବି, ତାପରେ ମୁଇଁ ଯିମି ମୋର୍ ଗଧା ବୁଢ଼ା କରିକିରି କାମ୍ କବାର୍। ବହୁତଟେ ଉସରାବାର୍କେ ପଡ଼୍ସି ଛୁଆ ପଠାଲେ। ଆପଣମାନେ ତ ଆଗରୁ ଜାନିଥିବେ, ମତେ ଇହାଦେ ପତା ଚଲୁଛେ କି ଛୁଆ ଗୁଟେକେ ସ୍କୁଲ ପଠାବାଟା କେତେ କଡ଼ା ଏ ଯେ। ସବୁ ଜିନିଷ୍ ପାଖେ ଆଉ ଛୁଆକେ ଖୁଆବାର୍ଟା ପାଖେ ହେଇଯାଏସି। ମାନେ ଆଉ ସବୁ କାମ୍ ଥି ଯେତ୍କି ଟାଇମ୍ ଲାଗ୍ସି ନା, ଛୁଆକେ ଖୁଆବାର୍ ଥି ଖାଲି ମତେ ହେତ୍କି ଟାଇମ୍ ଲାଗ୍ସି। କ୍ରିଷ୍ଣା ଜଲ୍ଦି ଖାଏନି, ବହୁତଟେ ଟାଇମ୍ ନେସି ଖାଏବାର୍ ଲାଗି। ମାନେ ଅଧା ଘଣ୍ଟା, ଘଣ୍ଟେ ତକ୍ ବି ମୁଇଁ ତାହାକେ ବସିକିରି ଖୁଅଉଥିସି। ତ ହେଥିର୍ ଲାଗି ମୋର୍ ନା ଟାଇମ୍ଟା ପଲେଇ ଯାଏସି ଖୁଆବାର୍ ପିଆବାର୍ ଥି। ତ ହେନ୍ତା କୁଦା ନର୍ଦା ମୁଇଁ ତାହାକେ ଟିକେ ଖୁଆଲି ରିସ୍ମି ହେଇକରି, ଆଉ ତାର୍ ପରେ ହେଟା ରେଡ଼ି କରିକିରି ଆନିଛେଁ। ଆଉ କିନି, ଇ କିନି ମାନେ କାଣା କହେମି, ଆଉ ଦିନାଦୁ ଯେଇଥିଲା ସେଥର ବେଲେ ଠିକ୍ ପହଁରିଥିଲା, ବାକି ଇହାଦେ ବିଲକୁଲ୍ ନାଇଁ ଯାଏ ମା ସ୍କୁଲ କହୁଛେ। ପହେଲା ପହେଲା ସ୍କୁଲ ଗଲେ ଛୁଆମାନେ ଟିକେ ନାଟକ୍ କରସନ୍, ବାକି ଧୀରେ ଧୀରେ ପହଁରି ଯାଏସନ୍ ଯିବାର୍ଟା। ତ ଆଜକା କିନି ବହୁତଟେ ବର୍ଷା ବି ହେଲା ଦେଖୁନ୍, ଆଉ ବହୁତଟେ ବର୍ଷା ହେଲା, ଆଉ ଏନ୍ତା ବର୍ଷା ହଉଥିସି ବେଲେ ନା ଇ ଝରକା ମାନକୁ ମୁଇଁ ଖାପି ଦେସି। ସୋଫା ପୁରା ଭିଜି ଯାଇଥିଲା ଦିନେକା। ଆଉ ମୁଇଁ ନାଇଁ ଭାବିଥି କି ସୋଫାଟା ଭିଜି ଯିବା ବୋଲି, ଦେଖଲା ବେଲେ ଯେ ପୁରା ଭିଜି ଯାଇଥିଲା। ବହୁତ ମାନେ ଦିନ ବାଦ ଶୁଖିଛି ସେଟା। ତ ହେଥିର୍ ଲାଗି ମୁଇଁ ଖାପି ଦେସି, ନାଇଁ ତ ନା ଭଲ୍ ଲାଗ୍ସି ଖୋଲା ଖୋଲା, ମାନେ ଧୁକା ଧୁକି ଟିକେ ଆଏସି ବେଲକେ। ଇ ଜାଗାଟା ଦେଖୁନ୍ ପୁରା ଖାଲି ହେଇଗଲା। ଇ ଜାଗାରେ ସବୁବେଲେ ମା ଥାନ୍, ବସିଥାନ୍, କେତେବେଲେ ବ୍ରଶ କରବେ, କେତେବେଲେ ଗାଧବେ ବୁଡ଼ବେ, ବାକି ଇହାଦେ କେହି ନାଇଁ। ଫ୍ରେଣ୍ଡସ୍, ଆପଣମାନେ ଦେଖୁଛନ୍ ବହୁତଟେ ବର୍ଷା ହଉଛି। ସକାଲୁ ହେନ୍ତା ଜଣା ନା ପଡୁଛି ବର୍ଷା ହେବା ଲେଖେ, ବାକି ଟିକେ ଗଲା କି ତ ପୁରା ଅନ୍ଧାର କରିକିରି କେତନିଟେ ବର୍ଷା ହଉଛି ଏଇଟା। କ୍ରିଷ୍ଣା ଆଜକା ସ୍କୁଲ ଗଲା, ଆପଣମାନେ ଦେଖିଲେ, ସେ କାଲ୍ ବି ଯାଇଥିଲା। ତ ସେ ଆଜ୍ ବି ନାଇଁ ଯାଏ ମା, ସ୍କୁଲ ନାଇଁ ଯାଏ କହୁଥିଲା, ଲେକିନ୍ ଆମେ ତାହାକେ ଜବରଦସ୍ତି ପଠାଲୁ। ଜବରଦସ୍ତି ପଠାଲେ ଯାଇକିରି ସେ ଦିନାଦୁ ତାହାକେ ଯିବା ବେଲେ ସେନ ଅଭ୍ୟାସ ହେବା ଯିବାରଟା। ତ ଇହାଦେ ମୁଇଁ ନାସ୍ତା ପତର ବନାଲିନ, 10:30 ବଜବା ଏଇଟା, ଆଉ 10 ମିନିଟ୍ ଅଛେ। ପୂଜା ପାଠ କଲି। ଆଉ ମତେ ଜଣେ କହୁଥିଲେ, ଦିଦି ପୂଜା କେନ୍ତା କରୁଛ, ମରିଯାଇଛନ୍ ଆଉ କହିକିରି। ତ ନର୍ମାଲ ପୂଜା ଆମେ କରିପାରମା, ବାକି ନା ଆମର୍ ଥି କହୁଛେଁ, ଗୋପାଲଜୀ ପୂଜା ଯେତେବେଲେ କରାହେସି ନା, ଲାଷ୍ଟ କେ ଯେନ୍ 12 ନମ୍ବର ଦିନ କି 11 ନମ୍ବର ଦିନ, ତ ଗୋପାଲଜୀ ପୂଜା ବାଦ ଆମେ ଘରେ ପୂଜା କରି କରସୁଁ। ମାନେ ଆମର ନିୟମର କଥା କହୁଛେଁ, ଆପଣମାନେ କେନ୍ତା କରସନ୍ ତ ନାଇଁ ଜାନି। ବେଲେ ପୂଜା କରସୁଁ, ବାକି କିନି କଲସ ବସା ହେଲା, ଯେନ୍ତା ବଡ଼ ବଡ଼ ପୂଜା ତିହାର ନାଇଁ ଥିସି କେଁ, ସେଟା ମାନେ ନାଇଁ କରୁଁ। ଆଉ ଇନ କିନି ମୁଇଁ ଭାଗବତରେ ଗୁଟେ ପଢ଼ିଥିଲି, ପଢ଼ିଥିଲି ବି, ଦେଖିଥିଲି ବି, ଯେ ନାଇଁ କହେସନ୍ ମରିଗଲେ ପୂଜା ପାଠ ସବୁ ଛାଡ଼ି ଦେସନ୍, ବର୍ଷେଟେ ମନ୍ଦିର ନାଇଁ ଯାନ୍ କି ବର୍ଷେଟେ ଏନ୍ତା ମାନେ ମେନ୍ ମେନ୍ ପୂଜା ମାନେ ନାଇଁ କରନ୍ ବୋଲିକରି। ତ ଏଇଠି ଭାଗବତ ନେ ଗୁରୁଜୀ କହୁଥିଲେ ଯେ ଆମେ ଯେତେବେଲେ କିଏ ମରିଯାଏସି, ନିନ୍ଦା କରବାରଟା, ଚାରି ଚୁଗଲି କରବାରଟା, ଇ ସବୁ ତ ନାଇଁ ଛାଡୁଁ, ବାକି ଆମେ ଭଲ୍ ଜିନିଷ୍ ମାନେ ଛାଡ଼ି ଦେସୁଁ। ଯେନ୍ତା ଏକାଦଶୀ ଛାଡ଼ିଦେବ, ଯେନ୍ତା କି ପୂଜା ପାଠ ଛାଡ଼ିଦେବ, ଆଉ ବର୍ଷେଟେ ମନ୍ଦିର ଯିବାର, ମାନେ ଭଲ୍ ଜିନିଷ୍ ମାନେ ଆମେ ଖାଲି ତ୍ୟାଗ କରସୁଁ, ଆଉ ଯେନ୍ଟା ବି ଆମର୍ ଭିତରେ ଖରାପ ଜିନିଷ୍ ଥିସି, ସେ ଜିନିଷ୍କେ ଛାଡୁଁ ବୋଲିକିରି ନାଇଁ ଭାବୁଁ ବୋଲିକିରି। ତ ସେଟା ମନକେ ଟିକେ ଛୁଇଁ ଯାଇଥିଲା ମୋର୍। ଆଉ ସେ ଜିନିଷ୍କେ ମୁଇଁ ଭାବସିଁ ବି, ବାକି କାଁ କରବ, ନିୟମ ଅଛି, ସଭେ ମାନୁଛନ୍ ଯେନ୍ଟା, ଆମକେ ବି ମାନବାର୍କେ ପଡ଼୍ସି। ଇହାଦେ ନାସ୍ତାରେ ମୁଇଁ ମୁଢ଼ି ଭାଜିଛେଁ ଆଉ ରାତିର ରୁଟି ଥିଲା, ତ ଯୁଡ଼େ ରୁଟି ଅଛେ। କ୍ରିଷ୍ଣା ମ୍ୟାଗି ନେଇକିରି ଯାଇଛେ, ଆଉ ମ୍ୟାଗି ବି ଟିକେ ଖୁଆଲି ଯେ ନାଇଁ ଖାଇଲା ବେଲେ ହେଟାକେ ଜୁଗୁରେଇ ଦେଇଛେଁ, ତାହାକେ ଭୋକ୍ କରବା ବେଲେ ହେଟା ଖାଏବା। ଆଉ ଇହାଦେ ମୁଇଁ ଯାଉଛେଁ ନାସ୍ତା କରମି, ଆଉ ତାରପରେ ଆଜକା ମହି ଆନିଛନ୍ ମାଲିସ୍ କରବାର୍ ଲାଗି। ଜଣେ ଆଏସନ୍, ତ ସେମାନେ କିନି ମହି ଆନି ଦେଇଛନ୍, ନାନୀ କହେସିଁ ତାହାକୁ। ତ ମହି ଆନି ଦେଇଥିଲେ ରାନ୍ଧବ ବୋଲିକରି, ତ ସେଟା ରଖିଦେଇଛେଁ। ଇହାଦେ ମୁଇଁ ମାଖନ୍ ବାଇଗନ୍ ଦେଇକି ରାନ୍ଧିଥିତି, ବାକି ବାଇଗନ୍ ନାଇଁ ଥି। ମହାରାଜକେ କହେଲି, ଯ ଘାଏ ହଟଲି ଯିବ ଆନବ ବୋଲିକରି, ତ ସେ ନାଇଁ ଗଲେ, ବର୍ଷା ବି ହଉଛେ, ତ ହେଥିଲାଗି ବୋଲିକରି ଖାଲି ମାଖନ୍ ଟିକେ ଦେଇକରି ରାନ୍ଧମି। ତ ଚାଲୁନ୍ ଫିର୍ ଭିଡିଓକେ ଷ୍ଟାର୍ଟ କର୍ମା। ଭଲ୍ ଲାଗବା ବେଲେ ଲାଇକ୍ କରବେ, ଚ୍ୟାନେଲରେ ନୂଆ ବେଲେ ଚ୍ୟାନେଲକେ ସବସ୍କ୍ରାଇବ୍ କରବେ, ବହୁତ ସାରା ସପୋର୍ଟ କରବେ। ଚାଲୁନ୍। ତ ନାସ୍ତାରେ ସବୁଦିନ ଚକେଲ୍ କି ଚୁଡ଼ା କି ରୁଟି ବି ଭଲ୍ ନାଇଁ ଲାଗେ, ତ ଆଜ୍ ଭାବଲି ଟିକେ ମୁଢ଼ି ଭାଜି ଦେସି, ପିଆଜ ଦେଇକରି, ମେରସିଙ୍ଗା ପତର ପିଆଜ ଦେଇକରି ଭଲ୍ ଲାଗ୍ବା। ତ ମହାରାଜ ବି କହୁଥିଲେ ହାଲକା କିଛି ବନାବ ଖାଏମା ବୋଲି। ଆଉ ଇଆଡ଼େ ଭାତ ବସିଛେ, ଇଆଡ଼େ ମାଖନ୍ ଟିକେ କାଟିଛେଁ। ତ ଇନ ମୁଇଁ ମାଖନ୍ ମହି ସାଙ୍ଗେ ରାନ୍ଧୁଛେଁ। ତ ଇନ ପହଲା ତ ମୁଇଁ ମାଖନ୍କେ ଟିକେ କର୍ ସିଝେଇ ଦେମି, ତାପରେ ମହିରେ ପରଝି ଦେମି, ବହୁତ ବଢ଼ିଆ ଟେଷ୍ଟି ଲାଗ୍ସି। ବାକି ମହିଟା ନା ବହୁତ ଟିକେ ଖଟା ହେଇଯାଇଥିଲା, ଆଉ ଯେବେ ବି ଏନ୍ତା ତୁନ୍ ରାନ୍ଧବ କିନି ବେଲେ ମା ଟିକେ ପସନ୍ଦ କରନ୍, ମାନେ ଟିକେ ଖଟା, ଆମଟ୍ ଜାମଟ୍ ଟିକେ ବେଶୀ ଟିକେ ମନ୍ କରୁଥିଲେ କିନି, ବେଲେ ଏନ୍ତା ଜିନିଷ୍ ମାନକେ ଟିକେ ଠୁକ୍ନୁ ମନେ ପଡ଼ିଯାଏସି। ଶାଗ୍ ଭାଜି ଇଟା ମାନେ ବନାମି କିନି ମୁଇଁ ବେଲେ ମତେ ବହୁତଟେ ମନେ ପଡ଼୍ସି। ଯେତେବେଲେ ସେ ଖଡ଼ା ଶାଗ୍ ମହାରାଜ୍ ଆନିଥିବେ ଗୁର୍ଦୁ ଲେଖା ଆନନ୍ କିନି ବେଲେ ତାପନେ ଫଟ୍ନୁ ପଲେଇ ଆଇବେ, ଛୁଆ ସାଙ୍ଗେ ବାଛି ନାଇଁ ପାରେ ଇ ବୋଲିକରି କିନି, ଆଉ ମୋର୍ ସାଙ୍ଗେ ବାଛି ଲାଗନ୍। ମାନେ କାଣା କହେମି ଆଉ, ସବୁ ଜିନିଷ୍ଟା ସୋର୍ ପଡ଼୍ସି। ବାକି କାଁ କର୍ମା ଆଉ କହୁନ୍। ଆଇଛୁଁ ମାନେ, ଆଏଜ୍ ସେମାନେ ଗଲେ କାଏଲ୍‌କେ ଆମେ ବି ଯିମା, କେହି ତ ରହେବାର୍ ଲାଗି ନାଇଁ ଆସି। ଯେତ୍କି ଦିନ୍ ଆମର୍ ଆଏ, ହେତ୍କି ଦିନ୍ ଆମେ ଇନ ରହେମା। ଯେନ୍ ଦିନେ କହେସନ୍ ନାଇଁ କେଁ, ଇଟା ବଜାର୍ କରି ଆଇଛୁଁ, ଆଉ ବଜାର୍ କରି ସାରଲେ ସଭେ ହେଇ ବାଟେ ଯିମା। ତ ହେନ୍ତା କଥା, ପଏସା ସରଲେ ବଜାର୍ ସରଲା, ତ ହେନ୍ତା ଏ। ତ ଜୀବନଟା ବି କିଛି ନୁହେଁ, ହେଥିର୍ଲାଗି ନା ଯେତ୍କି ଦିନ୍ ଜିଇଁଥିମା ନା, ସବକର୍ ସାଙ୍ଗେ ଭଲ୍ ହେଇକିରି ଥ। ମୋର୍ ଶାଶ୍ ଦେଖ, ହେତ୍କି ଘର୍ ଦୁଆର୍, ହେଁ, ଲୋକ୍ ବାକ୍, କୁଟୁମ୍ ବାଟମ୍, ସୁନା ରୂପା, ପଏସା ପତର୍ ହେତ୍କି କରିକିରି ମାନେ ଘର୍ କରିଥିଲେ, ତ କେନ୍ସିଟା ଧରିକରି ଥୁଡ଼ି ନା ଗଲେ, ଗଲା ବେଲେ ତ ଏକ୍ଲା ହିଁ ଗଲେ। ତ ହେନ୍ତା ସବୁ ଜିନିଷ୍ ଥି ଯେନ୍ ଆମେ ନାଇଁ କହେସୁଁ, ଆମର୍ ନେ ଇଟା ଅଛି, ଆମର୍ ନେ ସେଟା ଅଛି, ଇଟା ମାନେ ସବୁ ବେକାର୍ କଥା ମାନେ। କିଛି ବି ଯାହା ବି ଅଛେ ନା, କିଛି ବି ଆମେ ନେଇକରି ନାଇଁ ଯାଉଁ। ହଁ, ଯେତ୍କି ଦିନ୍ ଖାଏବାର୍ ଏ, ପିଇବାର୍ ଏ, ଯେତ୍କି ଦିନ୍ ଭୋଗ୍ କରବାର୍ ଏ କର୍ମା, ବାକି ଗଲା ଟାଇମ୍‌ରେ ଏକ୍ଲା ହିଁ ଯିମା। ତ ହେନ୍ତା ବେଲେ ସବକର୍ ସାଙ୍ଗେ ମିଲିମିଶିକରି ଯେନ୍ ଥିମା କିନି, ଗଲା ବାଦ୍ ଯେନ୍ ଲୋକମାନେ ଆମକୁ ମନେ କରବେ କି ହଁ, ସେ ଏନ୍ତା ଥିଲା, ଭଲ୍‌ଟେ ଥିଲା, ହେଟା ହିଁ ସାର୍ ଏ। ଆଉ ଯେନ୍ କର୍ମ ଥିବା ଆମର୍, ହେଟା ହିଁ ସାର୍ ଏ। ତ ହେଥିର୍ଲାଗି ଭଲ୍ କର୍ମ କର। ଚୁରା ଲୁକା, କାହାରିର୍ ମାନେ ନିନ୍ଦା କି କାହାରିର୍ ଚାରି ଚୁଗ୍ଲି କି କାହାକେ ମନ୍ ଦୁଃଖ ହେଲା ବାଗିର୍ କଥା, ଇ ସବୁ କହିକିରି ଲାଭ୍ କାଣା କହୁନ୍? କିଛି ଲାଭ୍ ବି ତ ନାଇଁ ମିଲେ ନା। କିଛି ଲାଭ୍ ହେଲେ ମିଲୁଥିତା ହେଲେ ଚଲୋ, କିଛି ହେଲେ ଗୁଟେ ଲାଭ୍ ମିଲୁଛେ କହେ ତ, କିଛି ଲାଭ୍ ବି ତ ନାଇଁ ମିଲେ। ତ କାଏଁ ଦରକାର୍ ହେ ସବୁ କଥା ଲାଗବାର୍? ବୁଢ଼ା ବୁଢ଼ୀ ବି ଯେନ୍ ଆମର୍ ଘର୍ ମାନକେ ଅଛନ୍ କିନି, ଆମେ ଦେଖ, ଯେତେବେଲେ ବୁଢ଼ା ବୁଢ଼ୀ ଥିବେ ନା, ଆମକୁ ଲାଗ୍ସି କି ହଁ, ବଢ଼ି କେଚ୍ କେଚିଏନ୍ ମାନେ ଆନ୍‌ରେ ବୋଲିକରି, ଆଉ ସଭେ କହେସନ୍ ହେଟା। ତ ବାକି ଯେତେବେଲେ ସେମାନେ ଆମର୍ ମାନେ ଲାଇଫ୍‌ରୁ ପଲେଇ ଯାଏସନ୍ ନା, ହେତ୍କି ବେଲେ ମାନେ ତାକର୍ କଦର୍‌ଟା ଜନା ପଡ଼୍ସି, ଲାଗ୍ସି କି ହଁ, ସେ ଥିଲେ ବେଲେ ଆମର୍ ଲାଇଫ୍‌ରେ କେତେ ଜିନିଷ୍ ମାନେ ଭଲ୍ ଥିଲା, ଆଉ ଇହାଦେ ତାପନେ ନାଇଁନ ବେଲ୍‌କେ କେତେଟା ଜିନିଷ୍ ଆମର୍ ଲାଇଫ୍‌ରେ କେତେ ଖରାପ୍ ଅଛେ କହିକିରି। ତ ହେଥିର୍ଲାଗି ଯେନ୍ ମାନେ ଅଛନ୍ କିନି, ତାହାଙ୍କୁ ମାନେ ଟିକେ ଭଲ୍ କରି, ମାନେ ଯେନ୍ତା ଲାଷ୍ଟ ଟାଇମ୍‌ରେ ଯେନ୍ତା ସେ ପଲେଇଗଲେ ଆମକୁ ପସ୍ତାବା ନାଇଁ ହଉ, ତ ହେନ୍ତା ଜିନିଷ୍ ତାକର୍ ସାଙ୍ଗେ ହେନ୍ତା ବ୍ୟବହାର୍ ବି କରବାର୍ କଥା। ଆଉ ଏନ୍ତା ନୁହେଁ କି ସମସ୍ତେ ହେନ୍ତା ବ୍ୟବହାର୍ କରସନ୍ ବୋଲି, ବାକି ଯେତ୍କି ଭଲ୍ କଲେ ବି କିନି କିଛି ନା କିଛି ଗୁଟେ କସର୍ ବାକି ରହିଯାଏସି, କିଛି ନା କିଛି ଗୁଟେ ଏନ୍ତା ଥିସି ଯେନ୍ଥିର୍ ଲାଗି ପସ୍ତାବାର୍ କେ ହିଁ ପଡ଼୍ସି। ସବକର୍ ଲାଇଫ୍‌ର କଥା ଏ, ଆମେ ଏନ୍ତା ନାଇଁ କହେବାର୍ କି ମୋର୍ ଶାଶ୍‌କେ ଆମେ ପୁରା ବହୁତ୍ ବଢ଼ିଆ କରିଥିଲୁଁ, ଆଉ ଆମେ ଏଖେନ୍ ସେ ମଲେ ଯେ ଆଉ ନାଇଁ ପସ୍ତାବାର୍ କି ଇ ଜିନିଷ୍ଟା ଆମେ ନାଇଁ କରିଥିତୁଁ ଗା ତାକର୍ ସାଙ୍ଗେ, ହେନ୍ତା ବାଗିର୍ ବି ନାଇଁ ଲାଗବାର୍ ବୋଲି କଥା ନୁହେଁସି। ଯେନ୍ଟା ସତ୍ କଥା ଏ ସେଟା କହୁଛେଁ ଆପଣମାନଙ୍କୁ। ବହୁତ୍ ଜିନିଷ୍ ଅଛେ ଯେନ୍ଟା କି ଲାଗ୍ସି କି କାଶ୍ ଆମେ ଇ ଜିନିଷ୍ଟା ନାଇଁ କରିଥିତୁଁ କହିକିରି, ମାନେ ସେ ଜିନିଷ୍‌କେ ପସ୍ତାବା ଲାଗ୍ସି, ଆଉ ସବକର୍ ସାଙ୍ଗେ ହେସି ସେଟା। ତ ହେନ୍ତା କଥା ଏ। ତ ଯେତ୍କି ହେଇପାରବା ଚେଷ୍ଟା କର୍ମା କି ଆମେ ଲାଷ୍ଟ ଟାଇମ୍‌ରେ ତାକର୍ ଗଲା ବାଦ୍ ଆମକୁ ବେଶୀ କିଛି ପସ୍ତାବା ନାଇଁ ହଉ ଖରାପ୍ ଜିନିଷ୍ ଲାଗି। ଭଲ୍ ଜିନିଷ୍ ଲାଗି ତ ପସ୍ତାମା କି ହଁ ନାଇଁ, ଭଲ୍ ଲୋକଟେ ଥିଲା, ଆମର୍ ଲାଇଫ୍‌ରେ ତାର୍ ଏତ୍କି ଇମ୍ପୋର୍ଟାନ୍ସ ଥିଲା, ଆଉ ସେ ଆଏଜ୍ ଆମର୍ ଲାଇଫ୍‌ରେ ନାଇଁନ ବୋଲିକିରି ସେଟା ପସ୍ତାବାରଟା ଅଲଗା। ଲେକିନ୍ ଆମେ ତାର୍ ସାଙ୍ଗେ କିଛି ଖରାପ୍ କରିଥିମା, ଆଉ ସେ ଜିନିଷ୍‌କେ ପସ୍ତାବାରଟା ଅଲଗା ଜିନିଷ୍ ଏ। ତ ହେଥିର୍ଲାଗି ନା ମୁଇଁ ହେନ୍ତା ବହୁତ୍ ଜିନିଷ୍ ଭାବସିଁ ଜାନ୍ଲ, ଇ ଟାଇମ୍‌ରେ ନା ବହୁତ୍ ଜିନିଷ୍ ମୋର୍ ମନ୍‌କେ ଆଏସି, ଲାଗ୍ସି କି କାଶ୍ ମୁଇଁ ଇ ଜିନିଷ୍‌ଟା ନାଇଁ କରିଥିତି, କାଶ୍ ମୁଇଁ ତାକର୍ ଇ କଥାଟା ମାନିଥିତି, ମାନେ ହେନ୍ତା ଟାଇପ୍‌ର। ତ ଆଉ କାଣା କହେମି କହୁନ୍, ଜାନୁଛନ୍ ତ ମୋର୍ ମନର୍ କଥା, ବହୁତ୍ ଲୋକ୍ ଜାନସନ୍, ବୁଝି ବି ପାରସନ୍, ଆଉ ବହୁତ୍ ଲୋକ୍ ନାଇଁ ବି ଜାନିପାରନ୍ ଆଉ ବୁଝି ନାଇଁ ପାରନ୍ ଭି। ତ ଇନ ଦେଖୁନ୍, ଦୁଇପହରେ ମୁଇଁ ମହି ରାନ୍ଧଲି, ତାପରେ ଇଟା ତାର୍ ସାଙ୍ଗେ ଟିକେ ଆଲୁ ଭଜା ହେଲେ ଭଲ୍ ଲାଗ୍ବା କହେଲି। ଆଉ ଇଟା କିନି ସିଝେଇ କରି ମାନେ ଟିକେ ଏନ୍ତା ଚାଁଛି ଦେଲି ଛାଲିକେ, ଆଉ ଏନ୍ତା ଲମ୍ବା ଲମ୍ବା ମୁଟା ମୁଟା କାଟିକିରି ଟିକେ କର୍ ଭଫେଇ ଦେଲି। ଆଉ ତାର୍ ପରେ ମସଲା ଟିକେ ସାନି ଦେଇଛେଁ, ସୁର୍ଷୋ ଟିକେ ଥିଲା ମସଲା ଥି, ଟିକେ ବାଗିର୍ ହାଲକା ସୁର୍ଷୋ ଦେଇଥିଲି, ଜିରା ବନେ ଟିକେ ଦେଇଥିଲି, ଆଉ ଲେସୁନ୍, ପିଆଜ୍ ଇଟା କରି, ଆଉ ମିର୍ଚା ନାଇଁ ଦେଇ, କ୍ରିଷ୍ଣା ଖାଏସି ନା, ବେଲେ ମିର୍ଚା ଟିକେ ନାଇଁ ଦେବାର୍ ଏଥର କେନ୍ସି ତୁନେ ଶାଗେ। ତ ହେଟା ଦେଇକିରି ତାପରେ ତାୱାରେ ମାନେ ଚଟୁରେ ଭାଜି ଦେଲି। ଇହାଦେ ରନ୍ଧା ବଢ଼ା ଏଇଟା ସରଲା, ଟାଇମ୍ ହେଇଯାଉଛେ 1 ବଜବା ଆଉ 5 ମିନିଟ୍। କ୍ରିଷ୍ଣାକେ ଆନି ଯାଇଛନ୍ ତାର ବାପା। ଗାଡ଼ିଟା 1 କି 1:30 ବଜକେ ହେନ୍ତା ଆଏସି। ତ ମୁଇଁ ତାକୁ କହିଲି, 12 ବଜେ ତକ୍ ଯଦି ବି ରହିଯିବା ଛୁଆ ନ, ତ ବହୁତ ହେ, 8 ବଜି ଗଲାନ। ତ ଯ ଆନି ଆସବ କହିଛେଁ, ତ ସେ ଯାଇଛନ୍ ଆନିକି। ଆସଲା ବେଲେ ଫେର୍ କାଣା କହେବା କି ଜାନେ, ଆସୁନ୍ କି କହେସି, ମୁଇଁ କାଲି ସ୍କୁଲ ଆଉ ନାଇଁ ଯାଏ ବୋଲିକରି, କି ଜାନେ କାଣା କହେବା ଆଜକା ଯେ। ଆଜକା ତାର ସେ ଫୋନ୍ କରିଥିଲି ତାକର ସ୍କୁଲକେ, ତ ସେମାନେ କହୁଥିଲେ କି ଆଜ୍ ବଢ଼ିଆ ଥିଲା, ମାନେ କନ୍ଦା ଗଗା କିଛି ନାଇଁ କରି ବହୁତ ବଢ଼ିଆ ସେ ରହେଲା ବୋଲିକରି। ତ ହେନ୍ତା ଦିନାଦୁ ଗଲେ ପହଞ୍ଚିବା, ନାଇଁ ତ କିନ। ଆଜ୍ କି କହୁଛୁ ବେଜା? ହେନ୍ତା କହୁଥିଲୁ? ହେନ୍ତା କହୁଥିଲୁ ବେଟା? ଏ ମା, ହେଟା କାଁ ହେଇଛେ? ମ୍ୟାଗି ଖାଇକି ପୁଛିଛେ ଗୋଟେ। ଏ ମା, ହେନ୍ତା ପୁଛିଛୁ ତୁଇ? ତୁଇ ଖୋଜୁଥିଲୁ ମତେ? କାଁ କହୁଥିଲୁ ବେଟା? ହେଁ? ହେଟ୍। ଏ ବେଟା, କାଁ ହେଲା ଯେ? କାଁ ହେଲା? ଓ? କେନ୍ତା ପୁଛିଲା? ହଁ। ଛିଡ଼ି ନାଇଁ, ହେଟା ହିଟି ଯାଇଛି। ହଁ, ଓହୋ, ହେଟା। ଏ ବେଟା, ଶୁନ୍ ତ, ସୁନିଆ। ଆ ତ ୟାର। ଆନ। ଆନ ମୋର୍ ପାସ୍କେ ଟିକେ। ଝାଡ଼ା କରିଛେ? ହଁ ତ, ଠିକ୍ ଲାଗୁଛି, କହୁଛୁ। ଚାଲ୍, ଚୁଚୁ କର୍ମା, ଚାଲ୍। ହାବୁ ବି କରିଦେବି ନା? ଚା। କାଁ ଯେ ବେଟା? ହାବୁ ନା କର? ଆ ତ ସୁନିଆ, ଏ ଦେ ଜ୍ୟାକେଟ୍ ଗୁଟେ ଦେମି ଆ। ଆମର୍ ପାସ୍କେ ଆ, ଜ୍ୟାକେଟ୍ ଦେମି ଆ। ଶୁନ୍, ତୁଇ କାଁ କହୁଥିଲୁ ସ୍କୁଲ ନେ? ମା ଯିମି କହୁଥିଲୁ? ଏ ବେଟା, କାଲି ସ୍କୁଲ ଯିବୁ କି ନି? ନାଇଁ ଯାଉ? ତ ଶୁନଲେ ଆପଣମାନେ, କ୍ରିଷ୍ଣା ସ୍କୁଲରୁ ଆସିକି କହେସି, ମା, ମୁଇଁ ସ୍କୁଲ ନାଇଁ ଯାଏ ମା ଆଉ। ମା, ମା, ମା କହୁଥିଲି ଆଉ କାନ୍ଦୁଥିଲି ସ୍କୁଲରେ କହେସି। ତ ହେନ୍ତା ତାହାକେ ବୁରେଇ ବୁରେଇ କରି ଇଟା ବଟଉଛୁଁ, ଦେଖୁଁ କେତେ ଦିନ ଯାଉଛେ। ଆଉ ତାରପରେ ମୁଇଁ ଭାବୁଛେଁ ଗାଡ଼ି କରିଦେଲେ ଠିକ୍ ହେବା, କାଏଁଯେ ତାର ବାପାର ଫେର୍ ଠିକ୍ନା ନାଇଁ କିନି, କେତେବେଲେ କେନ୍ତା ଜଲ୍ଦି ବି ଉଠ୍ସନ୍, କେନ୍ ଦିନ କେନ୍ତା ଲେଟ୍ ବି ହେସି। ତ ହେଥିଲାଗି ଆଉ ତାକର୍ ଆଶ୍ରା କର୍ମି ବେଲେ ଫେର୍ କେନ୍ ଦିନେ ଛୁଆ ଯିବା ହେଲେ କେନ୍ ଦିନେ ନାଇଁ ବି ଯାଏ ସ୍କୁଲ। ତ ହେଥିଲାଗି ମୁଇଁ ଭାବୁଛେଁ ନା ଗାଡ଼ି ଥି ଯଦି ପହଞ୍ଚିତା ନା ବେଶୀ ଭଲ୍ ହେତା। ତ ଇନ କ୍ରିଷ୍ଣା ଲାଗି ଭାତ୍ ବାଢ଼ିଛେଁ, ଦେଖୁନ୍, ଦାଏଲ୍ ଭାତ୍ ଆଉ ମୁଗ୍ ଦାଏଲ୍ ଥି କିନି କ୍ରିଷ୍ଣାକେ ଖାଇବାର୍ କେ ଦଉଥିଲି ଯେ ବିଲକୁଲ୍ ନାଇଁ ଖାଉଥାଇ ଭାତ୍। ମୁଇଁ ମଝି ଥି ପୁରା ପରେଶାନ୍ ହେଇଯାଇଥିଲି ପୁରା, କେନ୍ତା କରି ଛୁଆଟା ମୋର୍ ନାଇଁ ଖାଇବାର୍ ଗା କହିକିରି। ବାକି ରାହେଲ୍ ଦାଏଲ୍ ଯେନ୍ ଦିନୁ ରାନ୍ଧୁଛେଁ, ହେଦିନୁ ମୋର୍ କ୍ରିଷ୍ଣା କିନି ବଢ଼ିଆ ଭାତ୍ ଖାଏସି। ତ ମତେ ବହୁତ ଖୁସ୍ ଲାଗ୍ସି ଆଉ ମୁଇଁ ରାହେଲ୍ ଦାଏଲ୍ ନ ଅନାମି ଇଥର। ସମସ୍ତେ କିନି ନାନୀକେ ପଚରଉଥିଲେ, ମାନେ ମୋର୍ ଜେଠେନ୍କେ, ଦିଦି କହେବ ନ, ଉର୍ମି ଦିଦି ଭିଡିଓ ଛାଡ଼ବେ କହିକି, ତାକର୍ ତ ଫୋନ୍ ନାଇଁ ନ, ତ ତୁମର୍ ଭିଡିଓରେ ଟିକେ ଆନବ କହିଥିଲେ। ତ ମୁଇଁ ଇହାଦେ କିନି ସନ୍ଧ୍ୟା ଟାଇମ୍ରେ ନାନୀ ନିକେ ଯାଇଥିଲି। ଦେଖୁନ୍, ଆମେ ସବୁଦିନ ସନ୍ଧ୍ୟା ଟାଇମ୍ରେ ଇନ ବସସୁଁ, ତ ଇନ ବସିଥିଲୁଁ, ତ ନାନୀକେ କହେଲି, ତ ନାନୀ ଏଇଟା ମୁଇଁ ଟିକେ ଭିଡିଓ କରିଦଉଛେଁ, ଆପଣମାନଙ୍କର ରିକ୍ୱେଷ୍ଟ କରିଥିଲେ ବୋଲି। ନମସ୍କାର ସମସ୍ତଙ୍କୁ ମୋର୍। ଆଉ ମୋର୍ ମୋବାଇଲଟା ହଜି ଯାଇଛେ କହିକି ମୋର୍ ଭ୍ଲଗ୍ଟା ନାଇଁ ଆଏବାର୍। ତ ଯେନ୍ତା କହୁଥିଲେ, ଆମେ ସମସ୍ତେ ଉର୍ମି ଦିଦିକେ ମିସ୍ କରୁଛେ ବୋଲିକିରି କହୁଛନ୍। ତ ହଁ, ଜଲ୍ଦି କିନି ମୋବାଇଲଟା ଅନାମି ଆଉ କରମି ଭିଡିଓଟା। ଆଉ ମନଟା ବି ଭଲ୍ ନାଇଁ ଲାଗ୍ବାର୍, ଆଉ ପ୍ଲସ୍ ମୋବାଇଲଟା ବି ହଜିଗଲା, ଦୁଇ ଆଡ଼ୁ ହେଲା କହ ବୋଲେ। ବହୁତ ଜଲ୍ଦି ଆସ୍ବା ଭିଡିଓ, ସମସ୍ତେ ଦେଖିବେ। ବହୁତ ମିସ୍ କରୁଛେ, ହେଥିଲାଗି ବହୁତ ଭଲ୍ ଲାଗଲା ସମସ୍ତେ ମନେ କରୁଛ କହିକିରି। ଆଉ ଏଟା ଆମେ ବସିଥିଲୁ, ମୋର୍ ଶାଶୁର ଜାଗା ପୁରା ଖାଲି ହେଇଗଲା କିନି, ବୋଲେ ଆମେ ଘାଏ ଘାଏ ଇନ ବସୁଛୁଁ। ଏତ୍କି ଟାଇମ୍ କେ ଟିକେ ଖାଲି ଥିସି କିନି, କାମ୍ କବାରଟା ଟିକେ ଲେଟ୍ ଥି ରୁଟି ରୁଟା କରାହେସି ବୋଲେ ଇନ ଘାଏ ବସୁଛୁଁ। ମୋର୍ ଦେରେ ଜେଠେନ୍ ମାନେ ବି, ଇ କାକି ଘର ଜେଠେନ୍ ମାନେ ବି ଆଏସନ୍, ବାକି ଆଜ୍ ସେମାନେ ନା ଆସି, ଆଜ୍ ମୁଇଁ ଆଉ ତନୁଜା କୃଷ୍ଣା କରି ଖାଲି ବସିଥିଲୁ। ଏଟା ଶରାରତ କରୁଛେ ଆମେ କୃଷ୍ଣା। କାଁ କୋକେ? ଦେଖୁଛୁ। ହଁ। ଏଟା ଘାଏ ଘାଏ ବସୁଛୁ ଇନ। ମୋର୍ ଶାଶୁର ଚଉକି ଅଛେ, ତାକର ଜାଗା ଖାଲି ଅଛେ କିନି, ବୋଲେ ଟିକେ ମିସ୍ କରୁଛୁ ଆଉ ଘାଏ ଘାଏ ଏତ୍କି ବେଲେ ବସିକିରି କଥାବାର୍ତ୍ତା ଲାଗ୍ସୁଁ। ବହୁତ ଖରାପ ଲାଗୁଛେ, ଘରଟା ପୁରା ସୁନା ଲାଗୁଛେ, ଯେନକର କମିଟା ପୁରା ନାଇଁ ହେବା। ଯେତେ ଲୋକ୍ ଥିଲେ ବି ପୁରା ଖାଲି ଖାଲି ଲାଗୁଛେ, ସମସ୍ତେ ମିସ୍ କରୁଛୁଁ ବହୁତ ତାହାକୁ। ଏନି ହାଏ କହିଦେ। ଲେ। ନା କହି ଜାନୁ। ତ ନା, କାଁ ନା କହିଦେ, ସ୍କୁଲ ଗଲେ କାଁ କହୁଛୁ କହିଦେ ବେଟା। ତତେ ସ୍କୁଲ ଥି କାଁ କହୁଛନ୍? ମା ଯିମି, ମା କହେସୁ। ଆଉ ତତେ କାଁ କହେସନ୍? କହେସନ୍। ଆଉ କାଁ ଗୀତ ଗାଏସନ୍ ବେଟା? କିଟକେଟ ଦେବେ? ଦେବେ। ମୋର୍ ଲାଗି ଗୁଟେ ଆନି ଦେବୁ, ହେଁ ବେଟା? ଆନି ଦେବୁ, ହେଁ? ହଁ। ଆଉ କାଁ ଗୀତ ଗାଏସନ୍ କହିଦେ ଗା।